ସୂତା ଅଛେ, ପୁରା ଫାଇନ୍ କ୍ୱାଲିଟି ଆସବା। ଏ ଦେଖୁନ୍ ଆଞ୍ଚଲ। ଏ ତାର ଫୁଲ୍ ବଡିଟା। ବଡି ଦେଖୁନ୍, 120 ନମ୍ବର ସୂତାର। ବ୍ଲାଉଜ ପିସ୍ ଆସବା। 120, 120 ସୂତାର ଦେଖୁନ୍, କେତେ ଦେଖଲେ ହିଁ କେନ୍ତା ଦିଶୁଛେ ଦେଖୁନ୍ ଆପଣମାନେ। ଇ ଲେଭେଲର ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ, ଯେହେତୁ ଶୋରୁମ୍ ହେ, ପୁରା ଶୋରୁମର କ୍ୱାଲିଟି ମେଣ୍ଟେନ୍ କରୁଛନ୍, ଯେହେତୁ ହୋଲସେଲ ଗୁଦାମ ହେ, ଆଉ ଗୁଦାମର ପ୍ରାଇସ୍ ବି ପୁରା ଦଉଛନ୍ ଆପଣଙ୍କୁ ପୁରା ହୋଲସେଲରୁ ବି ଆଉ ଶସ୍ତା ରେଟ୍ରେ ଆପଣମାନେ ତାଙ୍କର ନେଇ ପାରବେ। ବିହାଘରିଆ, ବଡ଼ଘରିଆ ଯେନ୍ମାନେ ସେଟଅପ୍ ଖୋଜୁଛନ୍ କମ୍ ଦାମରେ ସବୁ ପ୍ରକାର କଲେକ୍ସନ୍, ସବୁ ସେଟଅପ୍ ପୁରା ମାର୍କେଟ ପ୍ରାଇସ୍ନୁ ବହୁତ ହି କମ୍ ପ୍ରାଇସ୍ରେ ତାଙ୍କର ଇନୁ ମିଲିଯିବ। କେତେ ବଢ଼ିଆ ଲାଗୁଛେ ଦେଖୁନ୍, double border, orange colour ପରଭା ଡିଜାଇନ ଅଛେ। ଏଦି ବ୍ଲାଉଜ ପିସ୍ ବି ଆସିଯିବା। ଏଟାର ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। କମ୍ବିନେସନ ବଢ଼ିଆ ଅଛି। କଲର ପୁରା ବ୍ରାଇଟନେସ୍ ବହୁତ ହି ଆଉଛେ। ଏଟା ମାତ୍ର 4300 ପଡ଼ବା। ଏକ ନମ୍ବର ଅଛି ଦେଖୁନ୍, ମାତ୍ର 4300 ଟଙ୍କାରେ ଦେଖୁନ୍ ଆପଣମାନେ ଏତ୍କି ବଢ଼ିଆ ବ୍ଲାଉଜ ପିସ୍ ଥାଇକରି ଦେଖୁନ୍ ଆପଣମାନେ ପାଇପାରବେ ଶାଢ଼ୀଟା। ମାତ୍ର 2200 ତାର ପ୍ରାଇସ୍। ମାତ୍ର 2200 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମୁଇଁ ତ 3000, 3500 ହେଇଥିବା ଭାବୁ। ଦେଖୁନ୍, ମାତ୍ର 2200 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଆର୍ ସବୁ ନୂଆ ଆଇଛେ, ସବୁ ସୂତା ଖୁଲା ହଉଛେ ନୂଆ। ଯେତ୍କି ହାଫ୍ ହାଫ୍ ଡିଜାଇନରେ ଡବଲ ବର୍ଡର। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ ବଢ଼ିଆ। 6500 ମାତ୍ର। ମାତ୍ର 6500। ଆପଣମାନେ ଦେଖଲେ ହିଁ ଜାନି ପକାବେ କେନ୍ ହିସାବର କାମ ହେଇଛେ। ଦେଖୁନ୍, ପୁରା ପ୍ରିଣ୍ଟ କଲା ଲେଖା ଲାଗୁଛେ। ଦେଖୁନ୍, ଏଟା ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ବାହାଦୁରିଆ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଇନ ମିଲୁଛେ। ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ଇ କ୍ୱାଲିଟିର ଶାଢ଼ୀ ସବୁ ଜାଗାରେ ଦେଖବାର୍ ଲାଗି ଇ ଟାଇପର ଯୁଡ଼ା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପକେ। ଆଉ ଆଜିକା ବି ସ୍ପେଶାଲ କଲେକ୍ସନ ଦେଖାବା ଲାଗି ଆସିଗଲିନ। ବହୁତ ହି ବଢ଼ିଆ ବଢ଼ିଆ ନୂଆ ନୂଆ କଲେକ୍ସନ ଆସିଯାଇଛେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମକେ, ଯେନ୍ ଜାଗାନୁ ଆପଣମାନେ ସମ୍ବଲପୁରୀ ଶାଢ଼ୀର A to Z ସବୁ ପ୍ରକାରର କଲେକ୍ସନ ପୁରା ହୋଲସେଲ ଦାମରେ ଦେଖବାର୍ ଲାଗି ପାଇବେ। ବହୁତ ହି ବଢ଼ିଆ ଜାଗାରେ ଅଛେ, ବହୁତ ହି ବଢ଼ିଆ ପ୍ରାଇସ୍ରେ ମିଲୁଛେ। ତ କେନ୍ତା କେନ୍ତା କଲେକ୍ସନ ଅଛି, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡ଼ିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଇନଫରମେଟିଭ ସମ୍ବଲପୁରୀ ଶାଢ଼ୀର ବ୍ଲଗ୍ଟେ ହେବା। ଲୋକେସନର ଆଇଡ଼ିଆ ଦେଇ ଦଉଛେଁ, ଦେଖୁନ୍ ସମ୍ବଲପୁର ରେଲୱେ ଷ୍ଟେସନନୁ ଦେଖୁନ୍ GM college ଗଲା ରାସ୍ତାରେ ଏଟା ଦେଖୁନ୍ ଆଇରନ୍ ଜିମ୍ ଏଟା ଦେଖୁନ୍, ଆଇରନ୍ ଜିମ୍ ବେଲେ ସମସ୍ତେ ଜାନସନ୍, ଆଇରନ୍ ଜିମ୍ର ପୁରା ପାଖେ ପାଖେ ହିଁ ଅଛେ ଦେଖୁନ୍ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ଦେଖୁନ୍ ଏଟା ବହୁତ ହି ବଢ଼ିଆ ଷ୍ଟୋର, ଯେନ୍ ଜାଗାନୁ ଆପଣମାନେ ସବୁ ପ୍ରକାରର ସମ୍ବଲପୁରୀ ହ୍ୟାଣ୍ଡଲୁମ୍ କଲେକ୍ସନଟା ଦେଖବାର୍ ଲାଗି ପାଇବେ ଦେଖୁନ୍। ଆଉ ଏଟା ଦେଖୁନ୍ ତାଙ୍କର ସପ୍କେ ଏଣ୍ଟ୍ରି କଲା ପରେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ସବୁ ଏଟା ହ୍ୟାଙ୍ଗିଂ କରାହେଇଛି ଦେଖୁନ୍, ଆପଣମାନେ ଆଇବେ ବେଲେ ଦେଖବେ ଯେନ୍ ଯେନ୍ ଟ୍ରେଣ୍ଡିଂ କଲେକ୍ସନ ହ୍ୟାଙ୍ଗିଂ କରାହେଇଛି ଦେଖୁନ୍। ଇଆଡ଼େ ବି ଦେଖୁନ୍ ସବୁ ପ୍ରକାରର ଦେଖୁନ୍ ବିହାଘରିଆ ସେଟଅପ୍ ସବୁଟା ରେଡି ହେଇକରି ଅଛେ। ଆପଣମାନେ ଆଇବେ ବେଲେ ଇ ସବୁ ପ୍ରକାରର କଲେକ୍ସନ ନେବାର୍ ଲାଗି ପାଇବେ ଦେଖୁନ୍। ଇଆଡ଼େ ଦେଖୁନ୍ କୁର୍ତ୍ତି, ଛୁଆକର ଫ୍ରକ୍ ସବୁ ଆଭେଲେବଲ୍ ଅଛେ ଦେଖୁନ୍। ସାର୍ଟନୁ ନେଇକରି ଯାହା ଯାହା ଦରକାର A to Z collection ଆପଣମାନେ ଗୁଟେ ଦୁକାନୁ ହିଁ ପାଇବେ ଦେଖବାର୍ ଲାଗି। ତ ଯାଅ ତାଙ୍କନୁ ପଚରାମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର ଜୟ ମା ସମଲେଇ। ତ ଆପଣଙ୍କର ସପ୍ର ନାଁ ଆଉ ଆଡ୍ରେସ୍ ଟିକେ କହିଦଉନ୍। ସପ୍ର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି ସମ୍ବଲପୁରରେ ଅଛେ, ଚେରୁଆପଡ଼ା ଛକରେ ଅଛେ। ଚେରୁଆପଡ଼ା ଛକରେ ଅଛେ, ପୁରା ରେଲୱେ ଷ୍ଟେସନ ପାଖେ ଅଛେ। ଆଇରନ୍ ଜିମ୍ର ପାଖେ ନାଇଁ? ଆଇରନ୍ ଜିମ୍ ପାଖେ, ରେଲୱେ ଷ୍ଟେସନ ପାଖେ ଅଛେ। ରେଲୱେ ଷ୍ଟେସନ ପାଖେ ଅଛେ। ଯେନ୍ ମାନେ ବି ଯଦି ଆସୁଛନ୍, ରାସ୍ତା ଯଦି ଜାନବାର ଅସୁବିଧା ହେବା, ତାଙ୍କର ନମ୍ବରରେ ହିଁ କଲ୍ କରବେ। ଆପଣଙ୍କୁ କେନ୍ସି ଅଟୋ ବାଲାକେ ପଚରାବାର ନାଇନ, ଆପଣଙ୍କୁ ଦୁସରା ଦୁକାନକେ ନେଇକରି ଥୁଇଦେବେ। ସେଥିରେ ବୋଲି ଦେଖୁନ୍, ତାଙ୍କର ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ବତେଇଦେବେ, ୟା ନିଜେ ଯାଇକରି ରିସିଭ୍ କରବେ, ୟା ଆପଣଙ୍କୁ ପୁରା ବତେଇଦେବେ, ଏଇ ବାଟୁ ଆସବେ ବେଲେ ପୁରା ସୁବିଧାରେ ଆରାମସେ ଆସିପାରବେ। ଆର୍ ଯେନ୍ ମାନେ ଦେଖୁନ୍ ଆସି ନା ପାରନ୍, ଅନଲାଇନ୍ ଯଦି ମଗାବାର ଲାଗି ଚାହୁଁଛନ୍, ଇହାନି ଯାହା ଯାହା ଦେଖାବା ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ତାଙ୍କର ଫଟୋ ପଠାବେ, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗାଲେ 3ରୁ 4 ଦିନ ଭିତରେ ଆରାମସେ ପହଞ୍ଚିଯିବା। ଅଲ୍ ଓଭର ଇଣ୍ଡିଆ ଯେନ୍ସି ଯେନ୍ ଥାଇକରି ଆପଣମାନେ ଅର୍ଡର କଲେ ଆରାମସେ ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡ଼ିଓରେ କ୍ୟା କ୍ୟା କଲେକ୍ସନ? ଆଜିର ଭିଡ଼ିଓରେ ପୁରା ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖାମା, ବିହାଘରିଆ କଲେକ୍ସନ ଦେଖାମା। ବିହାଘରିଆ ଗର୍ଜିୟସ୍ କଲେକ୍ସନ, ପୁରା ବଛା ବଛା କଲେକ୍ସନ ମାନେ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ହେଲେ ତାର ଆଗରୁ କହି ଦଉଛେ ମୁଇଁ, ଆମର ନୁ 500ରୁ ଷ୍ଟାର୍ଟ ହେଇଯାଉଛେ। 500ରୁ ଷ୍ଟାର୍ଟ ହେଇଯାଉଛେ? 500ରୁ ଷ୍ଟାର୍ଟ ହେଇଯାସି, ସେନୁ ବଣ୍ଡଲ ବଣ୍ଡଲ ଅଛେ, ଆପଣ ମାନେ ଯେତେ ପିସ୍ କହିଲେ ବି ମିଲିଯିବା। ମିଲିଯିବା ଦେଖୁନ୍, ବଣ୍ଡଲ ବାଟେ ମିଲିଯିବା ଦେଖୁନ୍, 500ରୁ କଲେକ୍ସନ ତାଙ୍କର। ଡବା ଶାଢ଼ୀ ସିଆଡ଼େ ଅଛେ, ସେ ଡବା ଶାଢ଼ୀ ମିଲିଯିବା। 250ରୁ ଷ୍ଟାର୍ଟ ହେଇଯିବା। ଏଇଟା ଅଛେ, ଗାମଛା ଅଛେ, ଜଥା ଅଛେ, ବେଡସିଟ୍ ଅଛେ, ସବୁ ଜିନିଷ ଆଭେଲେବଲ। ସବୁ ଜିନିଷ ଗୁଟେ ଦୁକାନରେ ହିଁ ମିଲିଯିବା ଦେଖୁନ୍। ଏଇଟା ବି ରହେବା, ଏଇଟା ଗୁଟେ ଭଲ୍ କ୍ୱାଲିଟିର ଆଏସି, ଆଉ ଗୁଟେ ଟିକେ ଲୋ କ୍ୱାଲିଟିର ଆଏସି, 1100 ଆଏସି ଗୁଟେ, ଆଉ ଗୁଟେ 1200, 1300ର ବି ଆଏସି। ଅଲଗା ଅଲଗା ରେଞ୍ଜର ଆଏସି, ସେଟା ବି ବଣ୍ଡଲ ବଣ୍ଡଲ କହିଲେ ମିଲିଯିବା। ବଣ୍ଡଲ ବଟେ କହିବେ ବେଲେ ବି ମିଲିଯିବା ଦେଖୁନ୍, ଯାହାକେ ଯେନ୍ ରେଞ୍ଜର ଖୋଜବେ ସେଟା ମିଲିଯିବା। ତ ଯାଉଁ ଷ୍ଟାର୍ଟ କରମା କଲେକ୍ସନ। ଏଇଟା ଦେଖମା, ପୁରା ବେଷ୍ଟ କ୍ୱାଲିଟିରେ ଦେଖମା ଆଜି। ବେଷ୍ଟ କ୍ୱାଲିଟି ଆଜିକା ଦେଖୁନ୍, ଏଟା ପେପର ବର୍ଡର ଥାନ ପହଲା କଲେକ୍ସନ ଦେଖୁନ୍, ରାମା ଗ୍ରୀନ କଲର ଅଛେ। 120 ନମ୍ବର ସୂତା ଅଛେ, ପୁରା ଫାଇନ୍ କ୍ୱାଲିଟି ଆସବା। ଏ ଦେଖୁନ୍ ଆଞ୍ଚଲ। ଏ ତାର ପୁରା ବଡି ଦେଖୁନ୍, 120 ନମ୍ବର ସୂତାର। ବ୍ଲାଉଜ ପିସ୍ ଆସବା। ବହୁତ ହି ବଢ଼ିଆ ଲାଗୁଛେ। ଆର୍ ସବୁ ହୋଲସେଲ ପ୍ରାଇସ୍ ରହେବା। ଇତାର ଡିଜାଇନ ବି ଅଲଗା ଅଲଗା ଅଛେ, କଲର ବି ବଢ଼ିଆ ବଢ଼ିଆ ଅଛେ। ବଢ଼ିଆ କଲର। ଏଇ କଲର ତ ଆଉ ବି ପସନ୍ଦ ଦିଶୁଛେ, ଆଉ ବି ସୁନ୍ଦର ଦିଶୁଛେ ଦେଖୁନ୍। ଦେଖୁନ୍, ଏଟା ମାନେ ଯେନ୍ ମାନେ ବି ପସନ୍ଦ ଲାଗୁଛେ, ହ୍ୱାଟ୍ସଆପରେ ସ୍କ୍ରିନଶଟ ପଠାଉନ୍ ନା ବୁକିଂ କରୁନ୍। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଟା। ସବୁଥିରେ ଆମର ହୋଲସେଲ ପ୍ରାଇସ୍ ଅଛି, ହୋଲସେଲ ପ୍ରାଇସ୍ ଲାଗବା। ଏଟା ଦେଖୁନ୍, ବେଲୁନ ଡିଜାଇନ ଏଟା ହୋଲସେଲ ପ୍ରାଇସ୍ ହିଁ ଲାଗବା। ଦେଖୁନ୍, ଇ କଲେକ୍ସନ ମାନେ ଦେଖୁନ୍, କାହିଁ ଆପଣ ଦେଖବାର୍ ଲାଗି ବି ନା ପାନ୍। ଦେଖୁନ୍, ପୁରା ନ୍ୟୁ ୟୁନିକ୍ ଆଇସି ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ଏଟା ଗୁଟେ ତାରପରେ ଦେଖମା। ଡିଜାଇନଟେ ଅଛେ। ବହୁତ ହି ବଢ଼ିଆ ଲାଗବା, ଖାସ୍ ଲାଗବା ଏ କଲେକ୍ସନଟା। ସବୁ ଅଫିସିଆଲ ପ୍ୟାଟର୍ନ ମାନେ ଏଇଟା। ଏ ଦେଖୁନ୍ ଆଞ୍ଚଲ, ଏଇଟା ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଦେଖୁନ୍ ଆଉ ବହୁତ ହି ଜବରଦସ୍ତ। ସବୁଥିରେ ବ୍ଲାଉଜ ପିସ୍ ଆଭେଲେବଲ ରହେବା। ଆଉ କଲର ଆଉ ଲମ୍ବା ଚଉଡ଼ାର ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି ରହେବା। ଦେଖୁନ୍, କଲର, ଲମ୍ବା ଚଉଡ଼ା। ଏଟା ଦେଖୁନ୍ ଆଞ୍ଚଲ ଆଉ ବଡିରେ ଦେଖୁନ୍, 120 120 ସୂତାର ଦେଖୁନ୍, କେତେ ଦେଖଲେ ହିଁ କେନ୍ତା ଦିଶୁଛେ ଦେଖୁନ୍। ଆପଣମାନେ ଇ ଲେଭେଲର ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ, ଯେହେତୁ ଶୋରୁମ୍ ହେ, ପୁରା ଶୋରୁମର କ୍ୱାଲିଟି ମେଣ୍ଟେନ୍ କରୁଛନ୍, ଆଉ ଯେହେତୁ ହୋଲସେଲ ଗୁଦାମ ହେ, ଆଉ ଗୁଦାମର ପ୍ରାଇସ୍ ବି ପୁରା ଦଉଛନ୍ ଆପଣଙ୍କୁ ପୁରା ହୋଲସେଲରୁ ବି ଆଉ ଶସ୍ତା ରେଟ୍ରେ ଆପଣମାନେ ତାଙ୍କରୁ ନେଇ ପାରବେ। ବିହାଘରିଆ, ବଡ଼ଘରିଆ ଯେନ୍ମାନେ ସେଟଅପ୍ ଖୋଜୁଛନ୍ କମ୍ ଦାମରେ ସବୁ ପ୍ରକାର କଲେକ୍ସନ, ମିଳିଯିବା। ସବୁ ସେଟଅପ୍ ପୁରା ମାର୍କେଟ ପ୍ରାଇସ୍ ନୁ ବହୁତ ହି କମ୍ ପ୍ରାଇସ୍ରେ ତାଙ୍କର ଇନୁ ମିଳିଯିବ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡି। ଦେଖୁନ୍, ଆପଣମାନେ ଯେତ୍କି ବେଲେ ହେବା ଆପଣମାନେ ଆସିକରି ଆପଣଙ୍କର ସୁବିଧା ନେଇ ପାରବେ। ଏଇ ଟାଇପର କଲେକ୍ସନ ଆଉ ବି ଆଭେଲେବଲ ଅଛି। ଆଭେଲେବଲ ଅଛି। ଆପଣମାନେ ସପକେ ଆସିଲେ ଦେଖିପାରବେ। ଦେଖିପାରବେ। ଦୁକାନର ଟାଇମିଂ ତାକର ସକାଲର 10ରୁ ରାତି 9 ବଜେ ରହୁଛେ। ଯେନ୍ ସମୟ ଆଇବେ ଖୁଲା ରହେସି, ଦୁପହରେ ବି ଆପଣମାନେ ଆସିକି ନେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍, ମାନେ ବିହାଘରିଆ ଆଇସାର ମାଇସାର ଦେବାର ଲାଗି ଶାଢ଼ୀ ମାନେ। ଏଇ ଟାଇପର କଲେକ୍ସନ ମାନେ ମିଳିଯିବା। ବହୁତ ବଢ଼ିଆ ଲାଗବା ଦେଖୁନ୍। ଏଇ ଟାଇପର କଲେକ୍ସନ ମାନେ ଆପଣମାନେ 2000 ନୁ ନେଇକି 3000 ଭିତରେ, 3500 ଭିତରେ ସବୁ ମିଳିଯିବା। ଯେନ୍ ଟାଇପର ଖୋଜୁଛନ୍ ସବୁ ରେଞ୍ଜର ମିଳିଯିବା। ତାରପରେ ଦେଖୁନ୍। କ୍ୱାଲିଟି ତାର ପୁରା ବେଷ୍ଟ ରହେବା, ଫାଇନ୍ ରହେବା। ଏକ ନମ୍ବର ଲାଗେ ଦେଖୁନ୍, ଏଟା ଦେଖୁନ୍, ସପ୍ଟାର ଡିଜାଇନ ଥାଇକରି କ୍ୱାଲିଟି ତାର ବେଷ୍ଟ ରହେବା। ଦେଖୁନ୍ ଆଞ୍ଚଲ ଆର୍ ତାର ବଡିଟା ବଢ଼ିଆ ଲାଗୁଛେ ବି। ତାରପରେ ଦେଖମା, ଅରେଞ୍ଜ କଲରରେ ଅଛେ, ଏଟା ଅରେଞ୍ଜ ରେଡ୍ କଲରରେ ଅଛେ, ଆର୍ ଗ୍ରୀନ୍ ଧଡ଼ି ଆଞ୍ଚଲ। ସବୁ ନୂଆ ନୂଆ ଡିଜାଇନର ଦେଖୁନ୍, ପୁରା ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ଆଞ୍ଚଲ। ଏଟା ସବୁ 2000 3000 ରେଞ୍ଜରେ ଦେଖୁନ୍, ଏକ ନମ୍ବର ଅଛେ ଶାଢ଼ୀ ମାନେ। 2000ରୁ 3000 ଭିତରେ ରେଞ୍ଜରେ ଅଛେ। ଆର୍ ବିହାଘରିଆରେ ଏଇଟା ମାନେ ହିଁ ଚଲସି। ଏ ଦେଖୁନ୍, ଡବଲ ବର୍ଡରରେ ଅଛେ। ଡବଲ ବର୍ଡର ଦେଖୁନ୍, ବେବି ପିଙ୍କ, ବ୍ଲୁ ଧଡ଼ି ଆଞ୍ଚଲ, ବ୍ଲାଉଜ ପିସ୍ ବି ଆସିଯିବା। ଏ ତାର ଆଞ୍ଚଲଟା। ଆଉ ତାର ଫୁଲ ବଡି। ଏଟା ତାର ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏକ ନମ୍ବର ଦିଶୁଛେ, ଆପଣମାନେ ନେଇ ପାରବେ। ବେଷ୍ଟ ପ୍ରାଇସ୍ ରହେବା ସବୁ। ତାପରେ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ରେଡ୍ ଆଉ କେତେ ବଢ଼ିଆ କଲର କମ୍ବିନେସନରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ, ଆପଣମାନେ ନେଇ ପାରବେ। ତାପରେ ଦେଖୁନ୍, ପର୍ପଲ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏ ଦେଖୁନ୍, ତାର ବଡିଟା। ଏ ତାର ଆଞ୍ଚଲଟା। ଏଟା ତାର ଆଞ୍ଚଲଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏଇ ଟାଇପର କଲେକ୍ସନ ମାନେ ବ୍ଲାଉଜ ପିସ୍‌ରେ ଆସିଯିବା ଏଇଟା। ଏଟା ଥିଲା ୱିଦାଉଟ୍ ବ୍ଲାଉଜ ପିସ୍, ଏଥର ବ୍ଲାଉଜ ପିସ୍ ବାଲା ବି ଆସିଯିବା। ଡବଲ ବର୍ଡରରେ ବ୍ଲାଉଜ ପିସ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ବର୍ଡର, ଅରେଞ୍ଜ କଲର, ପରଭା ଡିଜାଇନ ଅଛେ। ଏଥି ବ୍ଲାଉଜ ପିସ୍ ବି ଆସିଯିବା। ଏଟାର ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। କଲର କମ୍ବିନେସନ ବଢ଼ିଆ ଅଛି। କଲର ପୁରା ବ୍ରାଇଟନେସ୍ ବହୁତ ହି ଆଉଛେ। ଏଟା ମାତ୍ର 4300 ପଡ଼ବା। ଏକ ନମ୍ବର ଅଛି ଦେଖୁନ୍, ମାତ୍ର 4300 ଟଙ୍କାରେ ଦେଖୁନ୍ ଆପଣମାନେ ଏତ୍କି ବଢ଼ିଆ ବ୍ଲାଉଜ ପିସ୍ ଥାଇକରି ଦେଖୁନ୍ ଆପଣମାନେ ପାଇପାରବେ ଶାଢ଼ୀଟା। ଏଇ ଟାଇପର ଯୁଡ଼ା ଯୁଡ଼ା କହିଲେ ବି ଆପଣମାନଙ୍କୁ ଏଟା ସାର୍ ଯୁଡ଼ା ମିଳିଯିବା। ମିଳିଯିବା ଦେଖୁନ୍, ଏଟା ଯୁଡ଼ା ଯୁଡ଼ା କହିଲେ ବି ଯେହେତୁ ବିହା ସିଜନ ହେ, 2500, 2600, 3000, 3200, 3500। ସବୁ ରେଞ୍ଜରେ ମିଳିଯିବା, ସବୁବେଲେ ମିଳିଯିବା। ଏଟା ମାନେ ଯୁଡ଼ା ଯୁଡ଼ା ମିଳିଯିବା। ଏଟା ଦେଖୁନ୍, 2200 ରେଞ୍ଜରେ ବି ଆପଣମାନେ ଯୁଡ଼ା ଦେମି ବୋଇଲେ ବି ଆମର ନ ବାହାରି ପଡ଼ବା। ଦେଖୁନ୍, ଏଟା 2200 ରେଞ୍ଜରେ ଅଛେ। 2200 ରେଞ୍ଜରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 2200 ତାର ପ୍ରାଇସ୍। ମାତ୍ର 2200 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମୁଇଁ ତ 3000, 3500 ହେଇଥିବା ଭାବୁ। ଦେଖୁନ୍, ମାତ୍ର 2200 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଆର୍ ସବୁ ନୂଆ ଆଇଛେ, ସବୁ ସୂତା ଖୋଲା ହଉଛେ ନୂଆ। ଯେତ୍କି ଜଲଦି ହେବା ଆପଣମାନେ ଭିଜିଟ୍ କରୁନ୍। ଦେଖୁନ୍, ସବୁ କଲେକ୍ସନ ନୂଆ ହିଁ ଆସିଛେ ଏଟା। ଆପଣମାନେ ଦେଖୁନ୍, ବଜାରେ ବି ଯେନ୍ ଲାଗିଛେ ପାଟ ଶାଢ଼ୀ ମାନେ ବି ଯଦି ଆପଣମାନେ ପ୍ରାଇସ୍ ଜାନବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ପଠେଇ ପାରବେ। ଏଟା ଗୋଟେ 4300 ଫଟୋ ବି ଆପଣଙ୍କୁ ମିଳିଯିବା 4300 ଟଙ୍କାରେ। ଡବଲ ବର୍ଡରରେ ବ୍ଲାଉଜ ପିସ୍। ଡବଲ ବର୍ଡରରେ ୱିଥ୍ ବ୍ଲାଉଜ ପିସ୍, ରାମା green colour, blue ଧଡ଼ି ଆଞ୍ଚଲରେ ଅଛେ। ଏକ ନମ୍ବର ଅଛେ ଦେଖୁନ୍, ଡବଲ ବର୍ଡରରେ ବ୍ଲାଉଜ ପିସ୍ ପାଇପାରବେ ଏଟା ଆପଣ। ଏଟା ଗୋଟେ ବଢ଼ିଆ ଡିଜାଇନଟେ ଆସିଯାଇଛେ। ଦେଖୁନ୍, 3100 ପଡ଼ବା ଏଟା। 3100 ଟଙ୍କା, ମାତ୍ର 3100 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଡ଼ ଡିଜାଇନ। ସେ 4000, 4500 ଟଙ୍କା ଯେନ୍ ଡିଜାଇନ ଆସି ହେନ୍ତା ହିଁ ଦିଶୁଛେ ଦେଖୁନ୍, ହେଲେ ତାର ପ୍ରାଇସ୍ ମାତ୍ର 3100 ଟଙ୍କା। ଆପଣଙ୍କୁ ବହୁତ ବଢ଼ିଆ। ବ୍ଲାଉଜ ପିସ୍ ନା, ବ୍ଲାଉଜ ପିସ୍ କହିଲେ ଆମେ ଏକ୍ସଟ୍ରା ମ୍ୟାଚିଂ ମିଳିଯିବା। ଦେଖୁନ୍, ସେଟା 100, 150 ମିଳିଯାସି ବ୍ଲାଉଜ ପିସ୍। ତାପରେ ଦେଖିଦେମା, ଡବଲ ବର୍ଡରରେ ଟିକେ ହାଇ ରେଞ୍ଜର ଦେଖିଦେମା। ଡବଲ ବର୍ଡର ଦେଖୁନ୍, ମାଛ ବର୍ଡର, ଡବଲ ବର୍ଡର। ଏଟା ଦେଖୁନ୍ ଆଞ୍ଚଲ, ଏଟା ପୁରା ବଡି ଦେଖୁନ୍, ପର୍ପଲ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ, ଡବଲ ବର୍ଡର। ଡବଲ ବର୍ଡର ପୁରା ହୋଲସେଲ ପ୍ରାଇସ୍ ଲାଗିଯିବା ଆପଣମାନଙ୍କୁ। ଏଇଟା ଗୋଟେ ଡବଲ ବର୍ଡର ଅଛି। ନାଇଁ, ନାଇଁ, ଏଇଟା ଏଇଟା ଚଉଡ଼ା ଧଡ଼ିରେ ଅଛେ, ରାମା ଗ୍ରୀନ କଲର ସାଇନିଂ ବାଲାରେ ଅଛେ। ଆର୍ ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଦେଖୁନ୍। କ୍ୱାଲିଟି ବାଲା ଟିକେ। କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଏଇଟା ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡି ଦେଖୁନ୍, କେତେ ବଢ଼ିଆ ପ୍ୟାଟର୍ନରେ ଅଛେ, ରାମା ଗ୍ରୀନ କଲରରେ ଆପଣମାନେ ନେଇପାରବେ। ସବୁ ହୋଲସେଲ ଦାମରେ ଏଇଟା ମିଲିଯିବା ଆପଣଙ୍କୁ, ବହୁତ ହି ସୁନ୍ଦର ଲାଗବା। ତାପରେ ଦେଖମା। ହାଫ ହାଫ ଡିଜାଇନରେ ଡବଲ ବର୍ଡର। ହାଫ ହାଫ ଡିଜାଇନରେ ଡବଲ ବର୍ଡର। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ। 6500 ମାତ୍ର। ମାତ୍ର 6500। ଆପଣମାନେ ଦେଖିଲେ ହିଁ ଜାନି ପକାବେ କେନ୍ ହିସାବର କାମ ହେଇଛେ। ଦେଖୁନ୍, ପୁରା ପ୍ରିଣ୍ଟ କଲା ଲେଖା ଲାଗୁଛେ। ଦେଖୁନ୍, ଏଇଟା ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ବାହାଦୁରିଆ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଇନ ମିଲୁଛେ। ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ଇ କ୍ୱାଲିଟିର ଶାଢ଼ୀ ସବୁ ଜାଗାରେ ଦେଖବାର୍ ଲାଗି ଏଇ ଟାଇପର ଯୁଡ଼ା କହିଲେ ବି ଆପଣମାନଙ୍କୁ ମିଲିଯିବା। ଦେଖୁନ୍, ସବୁ ବେଷ୍ଟରୁ ବେଷ୍ଟ କଲେକ୍ସନ ଆସିଯାଇଛେ। ଆଉ ଭିଜିଟ କରୁନ୍। ଡବଲ ବର୍ଡରରେ। ଏଇଟା ଗୋଟେ ଦେଖୁନ୍ ଡବଲ ବର୍ଡର, କେନ୍ତା କାମ ହେଇଛେ ଟିକେ ଦେଖୁନ୍ ଡବଲ ବର୍ଡରର। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡି ଦେଖୁନ୍, ଡବଲ ବର୍ଡରର ଦେଖୁନ୍, ଗ୍ରୀନ କଲର ଅଛେ। ତାର ବ୍ଲାଉଜ ପିସ୍ ପୁରା ଫାଇନ ରହେବା। ମେରୁନ୍ ଧଡ଼ି ଆଞ୍ଚଲ, ବହୁତ ହି ଫାଇନ କ୍ୱାଲିଟିର ଡବଲ ବର୍ଡର। ଏଇ ଟାଇପର କଲେକ୍ସନ ବହୁତ ସାରା ମିଲିଯିବା। ତାପରେ ଦେଖିଦେମା, ପାଟ ଟିକେ ଦେଖିଦେମା। ତାପରେ ଦେଖମା ଆମେ କିଛିଟା ପାଟ କଲେକ୍ସନ। ଆପଣମାନେ ପାଟ ଶାଢ଼ୀ ତାଙ୍କର ଇନୁ ସବୁ ଦେଖବାର୍ ଲାଗି ବହୁତ ହି ପସନ୍ଦ କରୁଛନ୍। ଦେଖୁନ୍, ଆପଣଙ୍କର ଡିମାଣ୍ଡରେ ନ୍ୟୁ ନ୍ୟୁ କେତେଟା ଖାସ୍ ଖାସ୍ ପାଟ କଲେକ୍ସନ ଆପଣଙ୍କୁ ଦେଖେଇ ଦିଆ ହେବା। ଦେଖୁନ୍, ଏଇଟା ପ୍ୟାରଟର ଡିଜାଇନ ଦେଖୁନ୍, ମିଟୁର ଡିଜାଇନ ଅଛେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର କାମ ହେଇଛେ, ପିଓର ପାଟରେ ଅଛେ। ପିଓର ପାଟରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବ୍ଲାକରେ ଅଛେ। ଏଇଟା ବିହାଘରିଆ ଲାଗି ସ୍ପେଶାଲ କଲେକ୍ସନ ଦେଖୁନ୍, ବହୁତ ହି ଖାସ୍ ଲାଗବା ଦେଖୁନ୍। ଆର୍ କେତେ ବଢ଼ିଆ କଲର ଗୁଡ଼ା କାମ ହେଇଛେ। ନୂଆ ଡିଜାଇନଟେ। ବ୍ଲାଉଜ ପିସ୍ ତାର। ବ୍ଲାଉଜ ପିସ୍ ଆଭେଲେବଲ ରହେବା। ଏଟାର ପ୍ରାଇସଟା 17,500 ରହେବା। 17,500 ଟଙ୍କା ଦେଖୁନ୍, ଏତ୍କି ହାଇ ଫାଇ କଲେକ୍ସନ ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମରେ। ତାରପରେ ଦେଖମା। ଏଟା ଗୋଟେ ନୂଆ ଡିଜାଇନଟେ। ଗଜାନନ। ହାଫ ଟିସୁରେ ଅଛେ। ହାଫ ଟିସୁରେ ଅଛେ, ଦେଖୁନ୍ ଏଟା କେତେ ରୟାଲ କଲେକ୍ସନ। ଏ ଦେଖୁନ୍ ଆଞ୍ଚଲ। ତାର ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍। ଗଜାନନ ଦେଖୁନ୍, ଆପଣମାନେ ନେଇପାରବେ। ଏଟା ହେଲା ତାର ବ୍ଲାଉଜ ପିସ୍। ଇ ଟାଇପର କଲେକ୍ସନ ମାନେ ବହୁତ ସାରା ଅଛେ। ନୂଆ ନୂଆ ଆସିଯାଇଛେ, ବହୁତ ସାରା କଲେକ୍ସନ ଆସିଯାଇଛେ। ଆଉ ସବୁବେଳେ ଫ୍ରେଶ। ନେକ୍ସଟ ଭିଡିଓରେ ପାଟ ଆଉ ଗୁଟେ ଫୁଲ ଭିଡିଓଟେ କରମା। ଫୁଲ ଭିଡିଓ ଯେନ୍ ଆସବା ତାଙ୍କର ଆଉ ଗୁଟେ ଭିଡିଓ, ସେଟା ଖାଲି ପାଟର ସ୍ପେଶାଲ କଲେକ୍ସନ ରହେବା। ଆପଣ ଖାଲି ନବକୋଠିରେ ହାଫ ଟିସୁରେ ଅଛେ। ନବକୋଠିରେ ହାଫ ଟିସୁ। ଏଟା କ୍ୱାଲିଟି ବେଷ୍ଟ ଆସବା, ଫାଇନ ଆସବା। ଏଟା ଦେଖୁନ୍ ଆଞ୍ଚଲ। ଏ ତାର ବ୍ଲାଉଜ ପିସଟା। ଆଉ ବଡି ଦେଖୁନ୍, ନବକୋଠିରେ ହାଫ ଟିସୁ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣ ନେଇପାରବେ। ଆଉ ତାର ପ୍ରାଇସଟା ରହେବା ମାତ୍ର 18,500। ଦେଖୁନ୍, ହାଫ ଟିସୁ 18,500, ଫେର୍ ନବକୋଠି। ନବକୋଠି। ଯେନ୍ଟା ଭାଇରାଲ ଅଛେ। କରବାର ଅଛେ, ଜଲଦି କର। ଜଲଦି ବୁକିଂ କରୁନ୍। ଏଟା ପିଓର ପାଟ ଦାମରେ ଦେଖୁନ୍, ଆପଣମାନେ ନବକୋଠି ହାଫ ଟିସୁ ପାଇଯାଉଛନ୍। ଏଟା ବି ପିଓର ପାଟ, ବହୁତ ହି ଲକ୍ଜରିୟସ କଲେକ୍ସନ ଆଉ ବହୁତ ହି ଏକ୍ସପେନ୍ସିଭ। ଆଉ ଆପଣଙ୍କୁ ପୁରା ହୋଲସେଲ ଦାମରେ ଏଟା ମିଲୁଛେ। ଆଉ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ଜଲଦି ବୁକିଂ କରୁନ୍, ଲିମିଟେଡ ଷ୍ଟକ୍ ଅଛେ। ତ କଲେକ୍ସନ ବହୁତ ହି ଅଛେ ତାଙ୍କର ଦୁକାନରେ, ଲେକିନ୍ ଆପଣଙ୍କୁ ଲିମିଟେଡ କଲେକ୍ସନ ଯେହେତୁ ଦେଖା ହେଇଛେ, ଆଉ ବି ଏନ୍ତା ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ସେଟା ଆପଣମାନେ ଭିଜିଟ କରବେ ବେଲେ ସବୁ କଲେକ୍ସନ ଦେଖିପାରବେ। ଆଉ ତାଙ୍କର ନେକ୍ସଟ ଭିଡିଓ ରହେବା ପାଟ ଶାଢ଼ୀର ଭିଡିଓ। ଆଉ ଆଜିର ଭିଡିଓ ବହୁତ ହି ଜବରଦସ୍ତ କ୍ୱାଲିଟି ବାଲା କଲେକ୍ସନ ଦେଖବାର୍ ଲାଗି ମିଲଲା, ବହୁତ ହି ବଢ଼ିଆ ଲାଗଲା। ତ ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ଏ ଭିଡିଓ ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା।